ତ most welcome to my YouTube channel, CG Smart Status, ମୋର୍ ଚ୍ୟାନେଲ୍। ଆଉ ଆଜି ଆମର୍ ଗାଁରେ ଗଣେଶ ବିସର୍ଜନ କରୁଛନ୍। କେତେଟା ଭିଜୁଆଲ୍ ଦେଖାମି ଟିକେ ଟିକେ। ତ ଭାଇମାନେ ବ୍ଲଗ୍‌ରେ ଲାଗି ରହନ୍ ଆଉ ଆଗକେ ବ୍ଲଗ୍‌ର ମଜା ଉଠାନ୍। Thank you. ତ ଭାଇ, କିଛି କାରଣ ଲାଗି ଆମର୍ ଏମ୍ପ୍ଲିଫାୟର୍ ବକ୍ସ ମାନେ ଉଡ଼ିଗଲା, ସେଥିର୍ ଲାଗି ଗାନା ବାଜନା କିଛି ନାଇଁ କରବାର୍ ନ। ସିଧା ବନ୍ଧକେ ଆନୁଛୁଁ ବିସର୍ଜନ କରବାର୍ ଲାଗି। ଆଉ ଦେଖମା ବିସର୍ଜନର ଭିଡିଓ, ଲାଗି ରହୁନ୍ ବ୍ଲଗ୍ ଥି। ଚାଲ। ଆଜିର୍ ଭିଡିଓ ଏତ୍କି ଏଖା। ଗଣେଶ ବିସର୍ଜନ କରି ସାରଲେ, ଦେଖୁନ୍ ହେଟା ବନ୍ଧ ଘାଟେ ଗାଧୁଛନ୍। ବିସର୍ଜନ କରି ସାରଲା ପରେ ପିଲାମାନେ ସିଢ଼ି ଉପରୁ ପଲ୍ଟି ଜମ୍ପ ମାରୁଛନ୍। ତ ଭାଇମାନେ, ଆଜିର୍ ଭିଡିଓ କେନ୍ତା ଲାଗଲା କମେଣ୍ଟ ମାଧ୍ୟମରେ ବତାବେ, ଆଉ ଚ୍ୟାନେଲ୍‌କେ ଲାଇକ୍ ଆଉ ସବସ୍କ୍ରାଇବ୍ ଆଉ ବେଲ୍ ଆଇକନ୍‌କେ ବଜାବାଟା ନି ଭୁଲବେ।